ବୋ? ଇନେ ତୁଇ ସେ ଚାର୍ନି ହଜାଲା ବୋଲେ କାଁ କରି ବସିଛୁ? ଘାଏ ଲାଗିର୍ ଚାର୍ନିକେ ହଜେଇ ବି ଦେଇଥିତି, ଲେକିନ୍ ସେ ଚାର୍ନିଟା ତ ପହେଲା ହାତ୍କେ ଆସୁ। ଯେ କାଁ ହେଲା କହ? କାଁ ହେଲା? ହଁ। ଆଜ୍ କାଣା ନି ଜାନି? କାଣା ହେ? କାଣା ହେ? ହଁ? ହେ ନି ଜାନି ତୁଇ କାଣା ହେ? ମା କସମ ସେ ନି ଜାନି ବୋ। ଏଇ ବୋ ବେଡ଼ା, ଆଜ୍ ପରେ ଦିୱାଲୀ ହେ। ଦିୱାଲୀ ହେ? ଓ ବେଲେ କାଁ ହେଲା? ସାଙ୍ଗମାନକର୍ ସାଙ୍ଗେ ହୁଲି ହୁଲା ଟିକେ ଘିନମା, ହେଁ? ପୁରା ମଖାମୁଖି ହେଇକରି କାମ ଖତମ। ତୁଇ ଯେନ୍ଟା କହୁଛୁ ହେଟା ହୁଲି ଆରେ ମୋର୍ ଭାଇ। ହୁଲି ହେ। ବେଲେ ଫଟକା କେନ୍ତି ଫଟାସନ୍ ସେ? ନୂଆଖାଇ ଥି ଫଟାସନ୍। ନୂଆଖାଇ ଥି। ବେଲେ ବିହା କେନ୍ତି ଜାନସୁ? ଫଟକା ବି ଦିୱାଲୀ ଥି ଫଟାସନ୍। ଫଟାସନ୍। ଆର୍ ଦିଆ ବି ଦିୱାଲୀ ଥି ଜାଲସନ୍। ତୁଇ ବେଶୀ ମୋର୍ ମୁଡ୍ ଖରାପ ନି କର। ଯେ ଶୁନ୍ ତ, ତୋର୍ ମୁଡ୍ କାଁ କରି ଖରାପ ହେଲା ବୋ? ମୁଡ୍ କାଁ କରି ଖରାପ ଅଛି? ହଁ। ଦେଖ। ହଁ। ହୁଲି ଦିନେ ହୁଲି ଖେଲବାର୍ ଲାଗି ହୁଲି ଅଛି। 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 ଦିୱାଲୀ ଥି ଫଟକା ଫଟାବାର୍ ଲାଗି ଫଟକା ଅଛି। ଅଛି। ଲେକିନ୍ କାଁ କରବୁ, ଫଟକା ଘିନବାର୍ ଲାଗି ପଇସା ନି ନ ନା। ଓ, ବୁଝିଗଲି, ବୁଝିଗଲି। କାଣା ବୁଝିଲୁ? ହେଁ? କାଣା ବୁଝିଲୁ? ଆମର୍ ନ ଫଟକା ଫଟାବାର୍ ଲାଗି ପଇସା ନି ନ। ବେସ୍, ଏକ ନମ୍ବର। ହଁ, ବେଲେ ଶୁନ୍ ତ। ତୋର୍ ବୁଆକେ ହେଲେ ପଇସା ମାଗବୁ। ବୁଆକେ? ହଁ। ମୋର୍ ବୁଆ ତ ସକାଲୁ ମିଟୁ ଛାପଟେ ଉଡ଼େଇ ଦେଇଛେ, ଆଉ ଏଟା ଫୁର୍ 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 ଉଡ଼ୁଛେ ଇ ଗାଁ ନ ସେ ଗାଁ। ବେଲେ କେନ୍ତା କର୍ମା? ଯେ ଶୁନ୍। ହଁ? ତୋର୍ ବୁଆକେ ହେଲେ ମାଗିଥାବୁ 200-400। ମୋର୍ ବୁଆକେ? ଆଉ? ତୋର୍ ବୁଆ ତ ଶଲା ମିଟୁ ଛାପ ଉଡ଼େଇ କରି ଫୁର୍ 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 ଉଡ଼ି ବୁଲୁଛେ। ହଁ। ମୋର୍ ବୁଆ ତ ଶଲା ଗୋଡ଼ା ଛାପ ପିଇ କରି, ହେଁ? ଦୌଡ଼ତେ ଖାଲି କିନ୍ଦ୍ରି ବୁଲୁଛେ। ବୁଆ ମାନେ କିଛି ନି ବୁଝଲେ, ବେଟେ ପିଇ ପକଉଛନ୍ ନିଜର ଛୁଆ, ଫୁଟକା ଫଟାବା, କାଁ ହାର କାଣା ଫଟାବା ଯେ କିଛି ଶୁନ୍। କେନ୍ତା କରଲେ ସେ ହେବା ବୋ? ବେଲେ ଶୁନ୍ ତ, ସେ ବହୁ ଘରକେ ହେଲେ କଲ୍ କରବୁ। ତ ବହୁ? ହଁ। ଠିକ୍ ସୁର୍ କରାଲୁ। ବଡ଼ି ଅମୀର ଘରର ତ ବୁଝେ ଲାଗ୍ସି ମତେ। ସତ୍ ଠିକ୍ କହୁଛୁ, ମୋର୍ନୁ ହେତେ ଟଙ୍କା ନେଇଛେ, ଏଖେନ୍ ମୋର୍ ଦରକାର ବେଲେ ଦେବା। ହ୍ୟାଲୋ। ହ୍ୟାଲୋ। ହ୍ୟାପି ଦିୱାଲୀ। ହ୍ୟାପି ଦିୱାଲୀ କହିକରି ମୋର୍ ମୁଡ୍ ଖରାପ ନି କର, ଏନ୍ତେ ହି ଟେନସନ୍ ଅଛେ ମୋର୍। ହ୍ୟାଲୋ, କାଁ ହେଲା ଯେ? କାମଟେ ଥିଲା ତୋର୍ ନେ। କାମ? କାଁ କାମ? 100-150 ହେବା କେଁ, ଟିକେ ଦେଇଥିତୁ। ଫୁଟକା ଫୁଟକି ଫୁଟାମୁ ରେ, ପଇସା ନିନ ପକେଟ୍ ଥି। ପଇସା ଥିଲା ଯେ ବାପା ତ ସବୁ ଘିନି ଆନଲେନ ଫୁଟକା। ସବୁ ଫୁଟକା ଆନି ହେଲା? କାଁ କାଁ ଫୁଟକା ଆନିଛ ରେ? ଝିରଝିରି ଆଉ ମିର୍ଚା ଫୁଟକା। ଝିରଝିରି ଆଉ ମିର୍ଚା ଫୁଟକା। ତୋର୍ ବୁଆ ହେତାନୁ ଆଉ ଆଗକେ ବଢ଼ି ବି ନାଇଁ ପାରେ। କାଣା କହଲ, କାଣା କହଲ? କିଛି ନି, ରଖ, ପଛେ ଫୋନ କରୁଛେଁ। ନି ଶୁନବାର ଭାବୁଛି। ଆଜକାଲ ଜମାନା ବି କା ଜମାନା, ବହୁର ନାଁ ଧରି ଧରି ସେ ଡାଇରେକ୍ଟ କଲ୍ କରି ବେଟା କାଏ, ହେଁ? ତାର୍ଟା ହେଲେ ତ ଦଉଛେ ବୋ ପଇସା, ହେଲା? ମୋର୍ଟା ଜି, ହ୍ୟାଲୋ, ବାବୁ, ପଇସା ଅଛି କାଁ? କେତେ? ଓନ୍ଲି 300 ଟଙ୍କା। ଶଲା ତୁଇ ୟା ପକେଟ୍ ଯଦି ହାତ୍ ଛେଲାବ, ଆର ଖଣି ବାହାରି ଯାଇଥିବା ଏନ୍ତା। ପଇସା ଦେ। ବେଲେ କେନ୍ତା ହେଲା ବୋ? ନି ନ କହୁଛେ ବୋ, ଇ ପଇସା ପତର ନି ନ କହୁଛେ। ବେଲେ କେନ୍ତା କରମା ସେ? କାଣା କରମା, ଦେଖୁ କାଣା ହଉଛେ। ହଁ, ଶୁନ୍ ତ। ହଁ। କାମଟେ ମିଲିଛେ। ମିଲିଛେ? ମିଲିଛେ। ହଁ। ଯେ 150 ଟଙ୍କା ଦେମି କହୁଛେ, ସେ ତାକର୍ ଘରର୍ କାଁ କାଁ କାମ କରିଦେମା। 100 ଟଙ୍କା ଦେଲେ ବି ଚଲବା। ଶୁନ୍ ତ, 100 ଟଙ୍କା ତୁଇ ଦିୱାଲୀ ପାନି ପକାମା, କାଁ କରୁଛୁ? ମିର୍ଚା ଫଟକା ତୁଇ ପାକେଟ୍ ହେଲା ଆନିକରି ଫଟା। ହଁ, ଠିକ୍ ଅଛି, ଚଲ୍, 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 ଚଲ୍। କରବାର୍ କି? ଇ ବାଏଲ୍‌କେ ଢୁକେଇ ଦିଅ, ସବୁ 150 ଟଙ୍କା ନେଇଯିବ। 150 ଟଙ୍କା ନା? ହଁ। ଠିକ୍ ଅଛି। ଶଲା, ଇ 150 ଟଙ୍କା ଯେ କେତେ କା'ଣା କରବାର୍ ଲାଗି ପଡୁଛେ ଦେଖ ନ। ନାଇଁ ତ ଶଲାକେ ବେଲବୁଲା ତକ୍ କରି। ଏ, କାଣା କହୁଛୁ? ନାଇଁ, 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 କିଛି ନାଇଁ। ବନ୍ଦ କର ଜଲଦି। କେନ୍ତା କରାବା ଇ 150 ଟଙ୍କା ଥି ଯେ? ଆଜ୍ଞା, ସରଲା। ତୁମର ସେ ବାଏଲ୍ ବୁଲା ବୁହି କରି ଲଟା ଲୁଟି ବି ଛାଞ୍ଚି ଦେଲୁ, ଦିଅ 150, ପଲାସୁ ନା ଆଉ ଆମେ। ଫୋନ୍ ପେ କରିଦେଉଛେ ନା, ତୁମର କେ ଦିଅ। Phone pay. 2 hours later. 150 ଟଙ୍କା ଲାଗି କେତେ କାଣା କରବାର୍ ଲାଗି ପଡଲା ଯେ ଦେଖ ରେ। ଲାଗ୍ସି ଭାଇ। ହେଁ? ଭଲା ହେନ୍ତା କେ ନା, ଭଲେ ଦିୱାଲୀ ଲାଗି 150 ଟଙ୍କା ଥିଲା, ଆମର କାମ ଲାଗି। ତାର ପିଟି ଦିଦି ବେଟା। ହଁ ତ। ହଁ। କାମ କରିବ, ଟାଙ୍କିଟା ଫୁଲ୍ ହେଇଛେ, ମୁଇଁ ଟିକେ ଆଏସି, ବୁଝଲ ତ? ହଁ। ଅମୂଲ୍ୟ ସମ୍ପତ୍ତି ଏବେ ହଜାବୁନି। ଏ ବେଟା ରେ, ତ ଧରେଇ ଦେଲା, ଝିନି କାହାକେ ଧରା। ହଏ ଦାଦା, ଟିକେ ଇଟା ଧରବ କାଁ ମତେ ଟିକେ। ଆବେ। ହେଁ? ତୁଇ ଇନ କାଁ କରୁଛୁ? ଟୁକା, ନା, ଧରିଛେ ତାକେ। ହେତା କେ କାହିଁ ଯଉଛୁ ବୋ, ନେଇ। ହେତାକେ କାହିଁ ଦେଇଛୁ ବୋ, ଚଲା, ସବୁକେ ନେଇଗଲା, 150 ଟଙ୍କାର ମେହନତ ବେକାର। ଆଜକାଲି ବିଶ୍ୱାସ ନାଇଁ କରବ ପରେ, ବେଟା ପଲେଇ ଗଲା। ନାଇଁ ତୋର ବେଲବୁଡ଼ା ତକ୍ ପିଟି ଦେତେ ବେଟା। ଚଲ।